ଜୁହାର ବଲାଙ୍ଗୀର। ଆମେ ରିସେଣ୍ଟଲି ଯାଇଥିନୁ ହରିଶଙ୍କର ବୁଲବାର୍ ଲାଗି। ତ ଚାଲ ଦେଖମା ନିନି କେତେ ମସ୍ତି କାଣା କରିଛେ ଯେ। ନିନି ଏନ ମାକଡ଼୍ ମାନକେ ଖାଇବାର୍ ଲାଗି ଦେଲା, ତାର୍ ଲାଗି ଆକ୍ଚୁଆଲି କେକ୍ ଖାଇବାର୍ ଲାଗି ନେଇ ଦେଇଥିଲୁ, ତ ସେ ନି ଖାଇକରି ସେ ମାକଡ଼୍ ମାନକେ ଦେଲା। ତ ଦେଖି ପାରୁଥିବ କେନ୍ତା କରୁଛେ ସେ। ଫିର୍ ତାର୍ କେକ୍ ମାଗି ଯାଉଥିସି ମଙ୍କିକେ, ଆଉ ବେଲେ ସେ ଡରେଇ ଦେସି, ସେ ଫିର୍ ପଲେଇ ଆଏସି। ଆଉ ଇ ଛୋଟ୍ ମାକଡ଼ଟେ ଯେନ୍ତା ହଉଥିଲା, ଇ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଥିଲା। ଦେଖି ପାରୁଥିବ କେନ୍ତା କାଣା କରୁଛେ ଯେ। ନିନି ବାକି ବହୁତ ସଦୁଥିଲା, ମାକଡ଼୍ ମାନକେ ଦେଖୁଥିଲା, ବହୁତ ସଦୁଥିଲା। ଆକ୍ଚୁଆଲି ଆମେ ମୋର୍ ମାମୁଁ ଗାଁ ଯାଇଥିଲୁ। ବହୁତ ଦିନୁ ମାମୁଁ ନାନୀକେ ନାଇଁ ଦେଖିଥାଇ, ତ ମା'କେ କହେଲି, ମାମୁଁ ଗାଁ ଚାଲ ଯିମା, ନାନୀକେ ଟିକେ ଦେଖିକିରି ଆସ୍ମା ବୋଲି। ତ ସଭେ ଯାଇଥିଲୁ, ମା, ବାପା, ମୁଇଁ, ଆଉ ଏମାନେ, ନିନି, ଭାଇ, ସଭେ ଯାଇଥିଲୁ। ହେଲେ ମା ବାପା ଇଆଡ଼େ ମାମୁଁ ଘର୍ ମାନକେ ବୁଲୁଥିଲେ, ବେଲେ ଆମେ ବୋର୍ ହେଇଗନୁ ଯେତେବେଲେ ଆମେ ତିନି ଲୋକ ବାହାରଲୁ ହରିଶଙ୍କର ବୁଲବାର୍ ଲାଗି। ତ ଆକ୍ଚୁଆଲି ମୁଇଁ ମ୍ୟାରେଜ୍ ଆଗରୁ ତିନି ଚାରି ଥର ଯାଇଥିଲି ନ ମାମୁଁ ଗାଁ ମା ବାପା ସାଙ୍ଗେ, ହେଲେ ହରିଶଙ୍କର ଯାଇ ନି ପାରତି। ସୋ ଏମାନକେ କହେଲି ଯେତେବେଲେ ଯଉଁ ହେଲେ ବୋଇଲେ, ଗଲୁ, ହରିଶଙ୍କର ବୁଲିକିରି ଆସ୍ଲୁ। ନିନି ବି ନି ଯାଇଥାଇ, ଫାର୍ଷ୍ଟ ଟାଇମ୍ ହରିଶଙ୍କର ଗଲା ନିନି ବି। ହରିଶଙ୍କର, ନରସିଂହନାଥ ଯାଇଥିଲା ନ, କି ହରିଶଙ୍କର ନାଇଁ ଯାଇଥାଇ। ତ ଖାସ୍ ତାହାକେ ନେବାର୍ ଲାଗି ଏକା ଯଉଁ ବୋଇଲେ ଏମାନକେ। ତ ଦେଖ, ଦେଖ, ମାକଡ଼୍ ଛୁଆ କେନ୍ତା କରୁଛେ ଯେ।